Hello everyone, welcome to our channel Maths Beginning. ଆଜି ଆମେ ଅଷ୍ଟମ ଅଧ୍ୟାୟ ଷ୍ଟାର୍ଟ କରବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ପୂର୍ଣ୍ଣ ସଂଖ୍ୟା। ପୂର୍ଣ୍ଣ ସଂଖ୍ୟା ବେଲେ କାଣା ଯେ, ଆସୁନ୍ ଆମେ ଦେଖମା। ଦେଖୁନ୍, ପୂର୍ଣ୍ଣ ସଂଖ୍ୟା ବେଲେ ହଉଛେ ଗୁଟେ ସଂଖ୍ୟା ରେଖାରେ ମୁଇଁ ଦେଖଉଛେଁ ଇଟାକେ। ପୂର୍ଣ୍ଣ ସଂଖ୍ୟା ବେଲେ ହଉଛେ 0 ସମେତ ଯାହା ବି ଗଣନ ସଂଖ୍ୟା ବା ଧନାତ୍ମକ ସଂଖ୍ୟା ରହିଗଲେ, ଧନାତ୍ମକ ସଂଖ୍ୟା ବେଲେ ପ୍ଲସ୍ ବାଲେ, ଇଆଡ଼େ ଯାଇଥିବେ ପ୍ଲସ୍ ବାଲେ, ଆଉ 0 ସମେତ ଋଣାତ୍ମକ ସଂଖ୍ୟା ମାନେ, ଋଣାତ୍ମକ ସଂଖ୍ୟା ବେଲେ ଯେନ୍ଟା କି ମାଇନସ୍ ବାଲେକେ ଆମେ କହେମା। ତ 0 ସମେତ ଧନାତ୍ମକ ସଂଖ୍ୟା ଓ ଋଣାତ୍ମକ ସଂଖ୍ୟାକେ ମିଶେଇ କରି ହେସି ଗୁଟେ ପୂର୍ଣ୍ଣ ସଂଖ୍ୟା। ତ ଦେଖୁନ୍, ଇଆଡ଼ଟା ପ୍ଲସ୍ ବାଲେକେ ମୁଇଁ କାଣା କହେନି? ଧନାତ୍ମକ ସଂଖ୍ୟା, ଧନାତ୍ମକ ସଂଖ୍ୟା। ପ୍ଲସ୍ ବାଲେକେ ସବୁ କହେମା ଧନାତ୍ମକ ସଂଖ୍ୟା, ଆଉ ମାଇନସ୍ ବାଲେକେ କହେମା ଋଣାତ୍ମକ ସଂଖ୍ୟା। ପ୍ଲସ୍ ବାଲେ ଧନାତ୍ମକ ହେଲେ ଆଉ ମାଇନସ୍ ବାଲେ ଋଣାତ୍ମକ ସଂଖ୍ୟା ହେଲେ। ତ ଆପଣମାନେ ପଚରାବେ, 0 କାଣା ଆଜ୍ଞା? 0ଟା ଧନାତ୍ମକ ବି ନିସେ କି ଋଣାତ୍ମକ ବି ନିସେ, ହେଟା ଆଗକେ ଆମେ ଜାନମା। ତ ଦେଖୁନ୍, ପୂର୍ଣ୍ଣ ସଂଖ୍ୟାକେ ଆମେ Z ସଂକେତ ଦ୍ୱାରା ଡିନୋଟ କରାଯାଏସି। ଆଉ ଏଟାକେ ଯଦି ଆମେ ଲେଖମା ଏନ୍ତା ଦେଇକରି, ତ ଇନେ ରହେବା 0, ଆର୍ ଇଆଡ଼େ ଏଟା +1, +2, +3, ଆଉ ଇଆଡ଼େ ସଂଖ୍ୟାଟା ଯାଇଥିବା ନ, ସରେନି, ଏଟା -1, -2, ଆଉ -3, ଇଆଡ଼େ ବି ସଂଖ୍ୟାଟା ଏଟା ବିସ୍ତୃତ ହେଇଥିବା, ଏଟା ବି ସରେନି। ତ ଆପଣମାନେ ଜାନି ପାରଲେ ଯେ ପୂର୍ଣ୍ଣ ସଂଖ୍ୟା କାହେ କହେମା? 0 ସମେତ ଧନାତ୍ମକ ସଂଖ୍ୟା ଆଉ ଋଣାତ୍ମକ ସଂଖ୍ୟା ସମୂହକେ ଆମେ ପୂର୍ଣ୍ଣ ସଂଖ୍ୟା କହେମା। ଆସୁନ୍ ଆମେ ପରସ୍ପର ବିପରୀତ ସଂଖ୍ୟା ଚିହ୍ନଟ କର୍ମା। ଦେଖୁନ୍, ଇ ସଂଖ୍ୟା ରେଖାରେ ଏକେ ଆମେ ଚିହ୍ନଟ କରବାର ଅଛେ। ଭାବି ନଉନ୍, +1ର ବିପରୀତ ସଂଖ୍ୟା କାଣା ହେବା? +1ର ବିପରୀତ ସଂଖ୍ୟା, +1ର ବିପରୀତ ସଂଖ୍ୟା କାଣା ହେବା? ଆପଣ କହେବେ ଯେ -1 ହେବା। +1ର ବିପରୀତ -1 ହେବା। ଯଦି ମୁଇଁ କହେନି ଇନେ +5ର ବିପରୀତ ସଂଖ୍ୟା କାଣା ହେବା ବେଲେ ଆପଣ କହେବେ -5। ହେନ୍ତା ଯଦି ମୁଇଁ -5ର ବିପରୀତ ସଂଖ୍ୟା କହୁନ୍ ବେନି ବେଲେ ଆପଣ କହେବେ +5। ବିପରୀତ କାଁଜେ ହେଲା? ଇଟା ବିପରୀତ ଆମେ କାଁଜେ କହେମା ଯେ ଇ ସଂଖ୍ୟା ରେଖାରେ ଆମେ ବୁଝମା। ଦେଖୁନ୍, +1ର ବିପରୀତ -1 କାଁଜେ ହେଲା, ଦେଖମା। ଇଟା ହଉଛେ ସୂଚକ ବିନ୍ଦୁ ବେଲେ ଆରମ୍ଭ ବିନ୍ଦୁ 0ରୁ। ଆମେ +1କେ ଯିବାର ଅଛେ, କେତେ ଏକକ ଗନା? 1 ଏକକ। ଇଟା 1 ଏକକ ଗନା। ହେନ୍ତା +1ର ବିପରୀତ କାଣା? -1। ଇ -1କେ ବି ସୂଚକ ବିନ୍ଦୁ ବା ଆରମ୍ଭ ବିନ୍ଦୁରୁ କେତେ ଏକକ ଗନା? ଇଟା ବି 1 ଏକକ ଏକା ଯାଉଛେ। ଯଦି ଆରମ୍ଭ ବିନ୍ଦୁରୁ ଡାହାଣ ଆଡ଼େ ଯେତେ ଏକକ ଯାଉଛୁଁ, ବାମ ଆଡ଼େ ବି ସେତେ ଏକକ ଯାଉଛୁଁ ବେଲେ ସେଟା ବିପରୀତ ସଂଖ୍ୟା ଯୋଡ଼ି ହେବେ। ତ ଇନେ ଆମେ ଜାନମା ଯେ +1 ଓ -1 ଦୁଇଟା ବିପରୀତ ସଂଖ୍ୟା, ବିପରୀତ ସଂଖ୍ୟା ଯୋଡ଼ି। ହେନ୍ତା +5 ଆର୍ -5କେ ଦେଖମା, ବା -5 ବା +5କେ ଦେଖମା। ଇଟା ବି ଦେଖୁନ୍, ଇନୁ କେତେ ଏକକ ଯିମା? 1, 2, 3, 4, 5। ଡାହାଣ ଆଡ଼କେ +5 ଗନା। ତ ବାମ ଆଡ଼କେ ଦେଖମା, 1, 2, 3, 4, 5। ବାମ ଆଡ଼କେ ବି -5 ତକ୍ ଗନା, ବେଲେ ତାର ଅର୍ଥ 5 ଏକକ ଗନା, ଆର୍ ଡାହାଣ ଆଡ଼କେ ବି 5 ଏକକ ତକ୍ ଆମେ ଯାଇଛୁ। ତ ଇ ଆରମ୍ଭ ବିନ୍ଦୁରୁ 5 ଏକକ ଗନା ସମାନ ଦୂରତା, ଆର୍ ଇ ଆରମ୍ଭ ବିନ୍ଦୁରୁ -5 ଏକକ ତକ୍ ଗନା, ଇଟା ବି ସମାନ ଦୂରତା ହେଲା ବୋଲିକରି ଇ ଦୁଇଟା ବିପରୀତ ସଂଖ୍ୟା ହେଲେ। ତ ଇନେ +5 ଓ -5 ବି ଦୁଇଟା ବିପରୀତ ସଂଖ୍ୟା ହେଇଯିବେ। କିନ୍ତୁ ମୁଇଁ ଆପଣମାନକେ ଇଟା ଗୁଟେ ପଚରାବାର୍ ଲାଗି ଚାହୁଁଛେଁ ଯେ +4 ଓ -7 ଇ ଦୁହେଁ ବିପରୀତ ସଂଖ୍ୟା ହେବେ କେଁ? ତ ଆପଣମାନେ ଦେଖୁନ୍, +4 ଓ -7 ବିପରୀତ ସଂଖ୍ୟା ହେବେ କେଁ? ଯେନ୍ତା ଇଟା କରିଥିନା ହେନ୍ତା କରି ଦେଖମା। +4 ବେଲେ ଆମକେ ଡାହାଣ ଆଡ଼କେ ଯିବାର ଅଛେ, 1, 2, 3, 4 ବେଲେ ଇନା ପଡୁଛେ +4 ବେଲେ। ଆଉ -7 ବେଲେ କାଣା? ଆରମ୍ଭ ବିନ୍ଦୁ 0ରୁ -7 ତକ୍ 1, 2, 3, 4, 5, 6, 7 ଇନା ପଡୁଛେ। ଡାହାଣ ଆଡ଼େ ଯେତେ ଦୂରତା ଗନା, ବାମ ଆଡ଼େ ବି ସେତେ ଦୂରତା ଗନା କେଁ? ଦୁଇଟା ସମାନ ହେଲେ କେଁ ଦୂରତା? ଦୂରତା ଦୁଇଟା ସମାନ ନି ହେବାର୍, ସେଥିର୍ଲାଗି ବୋଲିକରି ଇଟାକେ କହେମା ଆମେ, ମାନେ ବିପରୀତ ସଂଖ୍ୟା ନୁହେଁ, ବିପରୀତ ସଂଖ୍ୟା ନୁହେଁ। +4 ଓ -7ଟା ବିପରୀତ ସଂଖ୍ୟା ହେଇ ନି ପାରନ୍, କାଏଁ କି ଏମାନଙ୍କର ଦୂରତାଟା ଅଲଗ ଅଲଗ ହେଇଯାଉଛେ। ତ ଆପଣମାନେ ଜାନି ପାରିଥିବେ ଯେ ବିପରୀତ ସଂଖ୍ୟା କାଣା। ଆପଣମାନେ ଇଟା ବି ଜାନବାର କଥା ଯେ 0ର ବିପରୀତ ସଂଖ୍ୟା ସେ ନିଜେ ଏକା ହେସି, ବଏଲେ ଇନେ -0 ଏକା ହେସି। ମୁଇଁ କହିଥିନି 0ର ବି ଜାନା ବୋଲିକରି, 0ର ବିପରୀତ ସଂଖ୍ୟା -0 ଏକା ହେସି, ବଏଲେ ତାର ଅର୍ଥ ଯଦି ମୁଇଁ 5ରେ 0କେ ଯୋଗ କରନି, ବଏଲେ ଯୋଗଫଲ 5 ହେବା। ଯଦି ମୁଇଁ 5ରେ 0କେ ବିଯୋଗ କରନି, ଫିର୍ ବି ବିଯୋଗ ଫଲ 5 ଏକା ହେବା। ବଏଲେ 0ଟା ପ୍ଲସ୍ ହଉ କି ମାଇନସ୍ ହଉ, କିଛି ଫରକ ନି ପଡ଼ବାର। ହେଥିଲାଗି ତ କହେନି ଯେ ଇଆଡ଼କେ ହେଲେ ଋଣାତ୍ମକ ଆର୍ ଇଆଡ଼କେ ହେଲେ ଧନାତ୍ମକ, ପ୍ଲସ୍ ବାଲେ ଧନାତ୍ମକ ଆର୍ ମାଇନସ୍ ବାଲେ ଋଣାତ୍ମକ, କିନ୍ତୁ 0ଟା ଋଣାତ୍ମକ ବି ନିସେ କି ଧନାତ୍ମକ ବି ନିସେ, ନ୍ୟୁଟ୍ରାଲ ହେ। ତ ସେଥିର୍ଲାଗି ଦେଖୁନ୍, ଇନ ଯୋଗଫଲରେ ଯୋଗଫଲ ସମାନ ବାହାରଲା, ବିଯୋଗ ଫଲରେ ବିଯୋଗ ଫଲ ସମାନ ଏକା ବାହାରଲା। ଆମେ ସ୍ୱାଭାବିକ ସଂଖ୍ୟାରେ ପଢ଼ିଛୁ ଯେ ପ୍ଲସ୍ ଯୋଗ କଲେ କାଣା ହେବା ଆର୍ ମାଇନସ୍ ବିଯୋଗ କଲେ କାଣା ହେବା, 0ର କଥା ଥି। ତ ଆପଣମାନେ ଜାନିପାର। ଆସୁନ୍ ଇହାଦେ ଆମେ ଦେଖମା ପୂର୍ଣ୍ଣ ସଂଖ୍ୟା ମଧ୍ୟରେ ବଡ଼ ସାନ କ୍ରମ ବା ବଡ଼ ସାନ ସଂଖ୍ୟାଟା ଆମେ ଚିହ୍ନବାରଟା ଶିଖମା। ଦେଖ, ଭାବି ନଉନ୍, ଇନେ ହଉଛେ ଗୁଟେ ସଂଖ୍ୟାଟେ +1 ଆରୁ +2। ଯଦି ମୁଇଁ ଏଇ ଉଦାହରଣ ଦେମି ବଏଲେ ଆପଣମାନେ ଟପ୍ କରି କହିଦେବେ, ଜାନି ପାରବେ ଯେ +2 ଏକା ବଡ଼ ହେବା ବୋଲିକରି। ତ ଇନେ ବଡ଼ କିଏ ହେଇଯିବା? +2। କିନ୍ତୁ ମୁଇଁ ଇନେ ଏନ୍ତା ପଚରିଥିତି, ଇନେ +1 ବଡ଼ ହେବା କି -1 ବଡ଼ ହେବା ବଏଲେ ଆପଣମାନେ କହବାର୍ ଲାଗି ଟିକେ ଦିକ୍କତ ହେଇଯିତା। କାଏଁ କି +1 ବଡ଼ କି -1 ବଡ଼ ସମାନ ସମାନ ଲାଗୁଛେ, କିନ୍ତୁ ଆକ୍ଚୁଆଲି ବଡ଼ କିଏ ହେବା? +1 ବଡ଼ ହେବା ମାଇନସ୍ ଅପେକ୍ଷା। କାଏଁ ଯେ ମାଇନସ୍‌ଟା ଆମକେ କ୍ଷତି ଦେସି ଆର୍ ପ୍ଲସ୍‌ଟା ଆମକେ ଲାଭ ଦେସି। ଇଟାକେ ଆମେ ଦୁଇଟା ଏକ୍ଜାମ୍ପଲ୍ ବୁଝମା ଭଲସେ, ତ ଆପଣମାନେ ଧ୍ୟାନ ଦଉନ୍। ଇନେ ଦେଖୁନ୍, ଯଦି ମୁଇଁ କହିଥିତି -1 ଆର୍ -2, ଇହାଦେ ଚିହ୍ନୁନ୍ କିଏ ବଡ଼ ବୋଲିକରି। ଇନେ ତ ପ୍ଲସ୍ ହେ, ମାଇନସ୍ ହେ ଯେ ଆମେ ଜାନି ପାରନା, ଇଟା ଲାଭ ଦେଲା, ଇଟା କ୍ଷତି ଦେଲା ବୋଲିକରି ଆମେ ଲାଭ ବାଲାକେ ବଡ଼ କରିଦେନା। ଇନେ ଇଟା ଲାଭ ବାଲା ଥିଲା ଯେ ଯେନ୍ଟା +2 ହେ, ସେ ବଡ଼ ହେଇଗଲା। କିନ୍ତୁ ଇନେ ଦୁଇଟା କ୍ଷତି ହେ, ଇମାନଙ୍କର ଭିତରୁ ବଡ଼ କିଏ, ଇଟାକେ ଆମକେ ଜାନବାର ଅଛେ। ଇମାନଙ୍କର ଭିତରୁ ବଡ଼ ହେଇଯିବା -1। -2 ବଡ଼ ନି ହୁଏ, ଇନେ -1 ବଡ଼ ହେବା। କାଏଁ କାରଣ ଯେ ହେଟା ବି ଆମେ ଦେଖମା। ଦେଖୁନ୍, ତ ଚାଲୁନ୍ ଆମେ ଏକ୍ଜାମ୍ପଲ୍‌ରୁ ଷ୍ଟାର୍ଟ କର୍ମା। ଧ୍ୟାନ ଦେବେ, ଭାବି ନଉନ୍ ରିଙ୍କି ଆର୍ ରିଙ୍କୁ ବୋଲି ଦୁଇଟା ଅଛନ୍ ଭାଇ ବହେନ୍। ରିଙ୍କୁ ନେ ବି 10 ଟଙ୍କା ଅଛେ, ଆରୁ ରିଙ୍କି ନେ ବି 10 ଟଙ୍କା ଅଛେ। ଦୁଇଟାର ପାଖେ 10-10 ଟଙ୍କା ଅଛେ। ତ ଇନେ କାଣା ହେଲା, ରିଙ୍କୁ ଟଙ୍କାଟେ ସୁଝବାର ଅଛେ, ରିଙ୍କୁକେ 1 ଟଙ୍କା ସୁଝବାର ଅଛେ, ବଏଲେ ଇ କାଣା ହେବା? 1 ଟଙ୍କା ମାଇନସ୍ ହେଇଯିବା। ବଏଲେ କାହାନୁ ଯଦି ରିଙ୍କୁ ଲୋନ୍ ଆନିଥିବା ଟଙ୍କାଟେ, ତ ସେ କାଁ କରବା? ସୁଝବାର ପଡ଼ବା, ସେ ଟଙ୍କା କରଜ ଦେବାର ପଡ଼ବା। ତ 10ରୁ 1 ଗଲା ବଏଲେ ଇନେ ରିଙ୍କୁ ନେ ବଞ୍ଚବା 9 ଟଙ୍କା। ରିଙ୍କି ଆନିଛେ 2 ଟଙ୍କା, ସେଟାକେ 2 ଟଙ୍କା ସୁଝବାର ଅଛେ। ତ ରିଙ୍କି 2 ଟଙ୍କା ମାଇନସ୍ ହେଇଯିବା ରିଙ୍କିରୁ, ତ ଇନେ 10ରୁ 2 ଗଲେ 8 ଟଙ୍କା ହେଇଯିବା। ତ ଆପଣମାନେ ଇଥିରୁ ଦେଖୁନ୍ ଯେ ଦୁହିଟାଙ୍କର ପାଖରେ ସମାନ ଟଙ୍କା ଥିଲା, ରିଙ୍କୁ ସୁଝଲା ଟଙ୍କାଟେ ଯେ 9 ଟଙ୍କା ହେଲା, ଆର୍ ରିଙ୍କି ସୁଝଲା 2 ଟଙ୍କା ଯେ 8 ଟଙ୍କା ହେଇଗଲା। ତ ଇନେ ଦେଖୁନ୍, ସମାନ ଟଙ୍କା ଥାଇକରି ବି ଇତାନେ ଟଙ୍କାଟା ଅଧିକ ରହୁଛେ କାହାରନୁ? ରିଙ୍କିରୁ ଅଧିକ ରହୁଛେ, ଯେନ୍ଟା କି ମାନେ ବଡ଼ ହେଇଯାଉଛେ, 9 ବଡ଼। ସେଥିର୍ ଲାଗି ଇନେ ରିଙ୍କୁ ଯେନ୍ଟା -1 ଅଛେ, ସେଥିର୍ ଲାଗି ଇନେ -1ଟା ବଡ଼ ହେବା କାହାର ଅପେକ୍ଷା? -2 ଅପେକ୍ଷା। ଇଟାକେ ଆମେ ଆଉ ଗୁଟେ ଉଦାହରଣ ବୁଝମା। ଦେଖୁନ୍, ଭାବି ନଉନ୍, ଇନେ ଦୁଇ ଜଣ ଅଛନ୍, ରହିମ ଆଉ ଶଙ୍କର। ରହିମ ପାଖେ ବି ଯେତେ ଟଙ୍କା ଅଛେ, 5000 ଟଙ୍କା, ଶଙ୍କର ପାଖରେ ବି ସେତେ ଟଙ୍କା ଅଛେ। ବଏଲେ ଦୁଇଟା 5000-5000 ଟଙ୍କା ରଖିଛନ୍ ତାକର ମୂଳଧନ। ରହିମ କାଣା ହେଲା, 200 ଟଙ୍କା ଲସ୍‌ରେ ପଡ଼ିଗଲା, 200 ଟଙ୍କା କ୍ଷତିରେ ପଡ଼ିଗଲା, ତ 200 ଟଙ୍କା ଇନୁ କାଟମା। ଆଉ ଶଙ୍କର କାଣା ହେଲା, ଇ 50 ଟଙ୍କା କ୍ଷତିରେ ପଡ଼ଲା। ତ ଇନେ ଆମକେ ଇଟା ଜାନବାର ଅଛେ ଯେ 200 ଟଙ୍କା ବଡ଼ ମାଇନସ୍ ବାଲା କି -50 ଟଙ୍କା ବଡ଼ ଯେ, ଆମକେ ଡିଫରେନ୍ସ ଇଟା ଜାନବାର ଅଛେ। ତ ରହିମ କାଣା 200 ଟଙ୍କା କ୍ଷତିରେ ପଡ଼ଲା, ତାର ମୂଳଧନରୁ କଟବା ଇଟା 0, 0, 10ରୁ 2 ଗଲେ 8, ଆଉ ଇଟା 4। ତାରନେ ବଞ୍ଚଲା 4800 ଟଙ୍କା। ଆଉ ଶଙ୍କର 50 ଟଙ୍କା କ୍ଷତିରେ ପଡ଼ିଛେ ବଏଲେ 0, 0, 0, 10ରୁ 5 ଗଲେ 5, ଆର୍ ଇନେ ରହେବା କେତେ? 9, ଆର୍ ଇନେ ରହେବା 4। ବଏଲେ ଇତାନେ ରହେଲା 4950 ଟଙ୍କା। ତ ଇଟା ଆପଣମାନେ ଦେଖୁନ୍ ଯେ ଇନେ 4800 ଟଙ୍କା ବଞ୍ଚିଛେ ଆର୍ ଇନେ 4950 ଟଙ୍କା ବଞ୍ଚିଛେ। ତ ତାର ଅର୍ଥ 48 ଅପେକ୍ଷା 4950 ଟଙ୍କା ବଡ଼ ଆଏ କି ନି ସେ? ବଡ଼ ଆଏ। ତ ଇନେ ବଡ଼ ବାଲେ କିଏ? ମାଇନସ୍ 50 ବାଲେ। ତ ଆମକେ ଯେତେ କମ୍ ଟଙ୍କା ଆମେ କ୍ଷତିରେ ପଡ଼ମା, ଆମର୍ ଟଙ୍କା ସେତେ ଅତକା ରହେବା। ତ ଇନେ ସେଥିର୍ଲାଗି ଅତକା ରହେଲା, ସେଥିର୍ଲାଗି ଆମେ ଦେଖନା ଯେ ମାଇନସ୍ 50 ବାଲା ସବକର୍ନୁ ବଡ଼ ହେବା। ଇ କାହାନୁ ବଡ଼ ହେବା? ମାଇନସ୍ 200 ଅପେକ୍ଷା ମାଇନସ୍ 50ଟା ବଡ଼ ହେବା। ତ ଇଥିରୁ ଆମେ ଜାନି ପାରନା ଯେ ଆମେ ଇ ଯେନ୍ ସୂଚକ ବିନ୍ଦୁ ବା ଇ ଯେନ୍ ଆରମ୍ଭ ବିନ୍ଦୁ 0 ଅଛେ, ଇଆଡ଼କେ ଯେତେ ଯେତେ ଯିମା, ସେତେ କ୍ଷତିରେ ପଡ଼ତେଲ୍ ଯିମା, ଆର୍ ସେତେ ଛୋଟ ଛୋଟ ସଂଖ୍ୟା ହେତେଲ୍ ଯିବା। ଆର୍ ଆମେ ଧନାତ୍ମକ ଆଡ଼େ ଯେତେ ଯିମା, ସେତେ ଆମର୍ ସଂଖ୍ୟା ବଡ଼ ହେତେଲ୍ ହେତେଲ୍ ଯିବା। ସେଥିର୍ଲାଗି ଆପଣମାନେ ଯେତେବେଲେ ଇନେ ମାଇନସ୍ 1 ଥିଲା, ଆର୍ ଇନେ ମାଇନସ୍ 2 ଥିଲା, କିଏ ବଡ଼ କରୁଥିଲା? ମାଇନସ୍ 1କେ। ଆର୍ ଇନେ ଭାବିନଉନ୍ ମାଇନସ୍ 2 ଥିଲା, ଆର୍ ଇନେ ମାଇନସ୍ 3 ଥିଲା, କିଏ ବଡ଼ ହେବା? ମାଇନସ୍ 2 ଏକା ବଡ଼ ହେବା। ଯେତେ ଇଆଡ଼କେ ପଛକେ ଫିରମା, ବୋଇଲେ ତାର ଅର୍ଥ ବାମକେ ଯେତେ ଯେତେ ଯିମା, ସେତେ ଆମର୍ ସଂଖ୍ୟାଟା କମୁଛେ, ସେତେ ଆମେ କ୍ଷତିରେ ଯାଉଛୁଁ। ସେଥିର୍ଲାଗି ଇ ସଂଖ୍ୟାଟା ଛୋଟ ହେତେଲ୍ ଯାଉଛେ। ଆର୍ ଡାହାଣକେ ଯେତେ ଯିମା, ଆମର୍ ସଂଖ୍ୟା ବଢ଼ବା, ବାଲା ଆମର୍ ଧନଟା ବଢ଼ବା, ସେଥିର୍ଲାଗି ଆମେ ପ୍ଲସ୍‌ରେ ବା ପ୍ରଫିଟ୍‌ରେ। ଆସୁନ୍ ଆମେ ଯାହା ଶିଖନା, ତାର ଟିକେ ରିକ୍ୟାପ୍ କରିଦେମା। ଦେଖୁନ୍, ପ୍ରତ୍ୟେକ ଧନାତ୍ମକ ସଂଖ୍ୟା 0 ଅପେକ୍ଷା ବଡ଼ ହେବେ। ବୋଇଲେ ଯାହା ବି ଧନାତ୍ମକ ସଂଖ୍ୟା, ଧନାତ୍ମକ ବୋଇଲେ ପ୍ଲସ୍ ବାଲା, 0 ଅପେକ୍ଷା ବଡ଼ ହେବେ। ତ 0ରୁ ସବେ ବଡ଼ ହେବେ କେନ୍ ବାଲେ? ପ୍ଲସ୍ ବାଲେ, ବୋଇଲେ ଧନାତ୍ମକ ପାର୍ଟି ସବୁ। ତ ଇ ସଂଖ୍ୟା ମାନେ ସବୁ କାଣା ହେବା? ଏଇଟା 0ରୁ ବଡ଼ ହେବେ। ପ୍ରତ୍ୟେକ ଧନାତ୍ମକ ସଂଖ୍ୟା ଯେ କୌଣସି ଋଣାତ୍ମକ ସଂଖ୍ୟା ଅପେକ୍ଷା ବଡ଼। ବୋଇଲେ ଯାହା ବି ଋଣାତ୍ମକ ସଂଖ୍ୟା ରହିଛନ୍, ଯେନ୍ତା କି -1, -2, -3, -4, ଇଆଡ଼େ ଇ ସଂଖ୍ୟାଟା ଚାଲିଛେ, ଇମାନଙ୍କରନୁ ବଡ଼ ହେବେ କାଣା? ଯାହା ବି ଧନାତ୍ମକ ସଂଖ୍ୟା ରହିଗଲେ, ଧନାତ୍ମକ ସଂଖ୍ୟା +1, +2, +3, ଆର୍ 0 ବି ଇମେ ମାଇନସ୍ ବାଲେ କରନୁ, ଋଣାତ୍ମକ ସଂଖ୍ୟାରୁ 0 ବି ବଡ଼ ହେସି, ସେଥିର୍ଲାଗି 0କେ ବି ଲେଖିଦେନି। ତ ଧନାତ୍ମକ ସଂଖ୍ୟା ତ ଅଲରେଡି ଏକା ବଡ଼ ହେବେ। ଆସୁନ୍ ଦେଖମା ଆଉ ଗୁଟେ ଜିନିଷଟେ। ଦେଖୁନ୍, 9ଟା ବଡ଼ ଆଏ 7ରୁ, କିନ୍ତୁ ଇତାର ବିପରୀତ ପରିସ୍ଥିତି ଯଦି ମୁଇଁ କରିଦେମି, ଇଟା +9 ଅଛେ, +7 ଅଛେ, ଇତାର ବିପରୀତ ବେଲେ -9, -7 ହେଇଯିବା, ବେଲେ କାଣା ହେଇଯିବା? ଇନେ 7 ବଡ଼ ହେଇଯିବା। ଆର୍ ଇନେ ପ୍ଲସ୍ ଅଛେ ବୋଲିକରି 9 ବଡ଼ ହେଇଯାଉଛେ। ଇନେ ଦେଖୁନ୍, +5 ଆର୍ ଇନେ -3 ବଡ଼ ଅଛେ ବୋଲିକରି ଇନେ +5 ବଡ଼ ହଉଛେ, କିନ୍ତୁ ଇମାନଙ୍କର ଯଦି ବିପରୀତ ପରିସ୍ଥିତି କରିଦେମି, ଯେନ୍ତା କି +5 ଅଛେ ବେଲେ ମାଇନସ୍ କରିଦେମି, ଆର୍ -3 ଅଛେ ବେଲେ ପ୍ଲସ୍ କରିଦେମି, ବେଲେ ଇ ଦୁଇଟା ଫେର୍ ଇ ବଡ଼ ହେଇଯିବା। ବେଲେ ତାର ଅର୍ଥ ଦୁଇଟା ବିପରୀତ ପରିସ୍ଥିତିରେ କାଣା ହଉଛେ? ଅଲଗ ଅଲଗ ସମାନତା ଦେଖାଯାଉଛେ। ତ ଇନେ ଦେଖୁନ୍, ଇନେ -7 ଅଛେ, ଇନେ -4 ଅଛେ, ଇନେ ବଡ଼ କିଏ ହେବା? -4 ବଡ଼ ହେବା -7ରୁ। କେନ୍ତା କରି ହେଲା, ଏଇଟା ଆମେ ଅଲରେଡି ଜାନି ସାରିଲନ ଉଦାହରଣରୁ। ଯଦି ଇମାନଙ୍କର ବିପରୀତ ପରିସ୍ଥିତି କରିଦେମି ବା ବିପରୀତ ସଂଖ୍ୟା କରିଦେମି, -7ର +7, -4ର +4 ହେଇଯିବା, ବେଲେ ଇନେ କାଣା ବଡ଼ ହେଇଯିବା? ଇନେ 7 ବଡ଼ ହେଇଯିବା। ତ ଆପଣମାନେ ଜାନିପାରିଲେ ଯେ ଦୁଇଟା ସଂଖ୍ୟା ଯଦି ଥିବା ଆର୍ ତାର ବିପରୀତ ପରିସ୍ଥିତି ନେମା, ସେଥିରେ ଅସମାନତା ଦେଖାଯିବା। ଇ ବଡ଼ ଥିବା ବେଲେ ସେଥିରେ ଅଲଗା ଲୋକ୍ ବଡ଼ ହେଇଯାଉଛେ। ଇନେ 9 ବଡ଼ ଅଛେ ବେଲେ ଇନେ -7 ବଡ଼ ହେଇଯାଉଛେ। ପ୍ରତ୍ୟେକ ଦୁଇଟା କ୍ରମିକ ପୂର୍ଣ୍ଣ ସଂଖ୍ୟାର ସୂଚକ ବିନ୍ଦୁ ଦ୍ୱୟର ମଧ୍ୟବର୍ତ୍ତୀ ବ୍ୟବଧାନ ହଉଛେ ସବୁବେଲେ 1 ଏକା। ଏଟାକେ ଆମେ ବୁଝମା, ଯେନ୍ତା କି କ୍ରମିକ ସଂଖ୍ୟା 6 ଆର୍ 5 ନେଗନା, ଇମାନଙ୍କର ବ୍ୟବଧାନ ବେଲେ ବିଯୋଗ କର୍ମା, 6ରୁ 5 ଗଲେ 1 ହେସି ବୋଲିକରି ଆମେ ଜାନିଛୁଁ। ଭାବିନଉନ୍, କ୍ରମିକ ସଂଖ୍ୟା -2 ନେଗନି ଆର୍ ଇତାର ବ୍ୟବଧାନ -3 ନେଗନି, 2 ଆର୍ 3 କ୍ରମିକ ସଂଖ୍ୟା, ଆମକେ କ୍ରମିକ ସଂଖ୍ୟା ନେବାର ଯେ ଦୁଇଟା କ୍ରମିକ ପୂର୍ଣ୍ଣ ସଂଖ୍ୟା। ତ -2 ଆର୍ -3 ଦୁଇଟା କ୍ରମିକ ପୂର୍ଣ୍ଣ ସଂଖ୍ୟା, ବ୍ୟବଧାନ 1 ହେବାର କଥା, ହଉଛେ କେଁ ଦେଖୁନ୍। ଦେଖୁନ୍, ଇନେ -2 ଅଛେ, ମାଇନସ୍ ଇଣ୍ଟୁ ମାଇନସ୍, ଆପଣମାନେ ଜାନିଥିବେ, ମୁଇଁ ଇଟା ଅଲରେଡି ପଢ଼େଇଛେଁ, ମାଇନସ୍ ଇଣ୍ଟୁ ମାଇନସ୍ କାଣା ହେଇଯାଏସି? ପ୍ଲସ୍ ହେଇଯାଏସି। ତ ମାଇନସ୍ ଇଣ୍ଟୁ ମାଇନସ୍ କାଣା ହେଇଯିବା? ଇଟା ପ୍ଲସ୍ ହେଇଯିବା, ଇଟା +3। ତ 3ରୁ 2 ଗଲେ 1 ହେବା, ଆର୍ ସାଇନ୍ କାହାର ରହେବା, ଚିହ୍ନା କାହାର ରହେବା? ଯେନ୍ ସଂଖ୍ୟା ବଡ଼ ଥିବା, ପ୍ଲସ୍ ବାଲା ବଡ଼ ଅଛେ ବୋଲିକରି ଇନେ ପ୍ଲସ୍ ହେଲା। ତ ଇନେ ହେଉଛି 1, ଯେନ୍ଟା କି ମୁଇଁ କହିଛେଁ ଅଲରେଡି, ବ୍ୟବଧାନ ସବୁବେଲେ +1 ହେବା। ଏଟାକେ ଆଉ ଗୁଟେ ଏକ୍ସାମ୍ପଲ ବୁଝମା। ଭାବି ନଉନ୍, ଇନେ ରଖିଛେଁ -3 ଆଉ ଇନେ -4 ରଖିଦେନି। କ୍ରମିକ ସଂଖ୍ୟା ହେବାର କଥା, 3 ଆର୍ 4 କ୍ରମିକ ଲଗାତାର ସଂଖ୍ୟା। -3କେ -3, minus into minus, minus into minus plus ହଉଛେ, ପ୍ଲସ୍ କର୍ମା। ଆଉ ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟା କାଟିଦେମା, 4ରୁ 3 ଗଲେ 1 ହେଇଯିବା। ଆର୍ ଚିହ୍ନାଟା କାହାର ରହେବା? ଯେନ୍ ବଡ଼ ସଂଖ୍ୟା ଥିବା, ସେ ତାର ଚିହ୍ନାଟା ରହେବା। ତ ଆମେ ଜାନି ପାରନା ଯେ ପ୍ରତ୍ୟେକ ଦୁଇଟି କ୍ରମିକ ପୂର୍ଣ୍ଣ ସଂଖ୍ୟାରେ ସୂଚକ ବିନ୍ଦୁ ଦ୍ୱୟର ମଧ୍ୟବର୍ତ୍ତୀ ବ୍ୟବଧାନ ବୋଇଲେ ଏମାନଙ୍କର ମଝାମଝି ବ୍ୟବଧାନ କେତେ ରହେବା? ସବୁବେଲେ 1 ଏକା ରହେବା।